ମେସେଜ୍ ଗୁଟେ ଆସିଛେ, "Host your Tiranga at your home" ବୋଲିକିନା। ସାଙ୍ଗକେ ଟିକେ ପଚରାସି। ହ୍ୟାଲୋ, କେନ୍ତା ଅଛ ହୋ ସାଙ୍ଗ? ଭଲ୍ ଅଛେ ହୋ, କେନ୍ତା ବଡ଼ା ଦିନ ପରେ ଫୋନ୍ କଲ ଯେ? କଥା ଗୁଟେ ପଚରାବାର୍ ଥିଲା। ପଚାର ହୋ, କାଣା ପଚାରବ ଯେ? ଇ ମୋବାଇଲରେ ମେସେଜ୍ ଗୁଟେ ଆସିଛେ ଯେ "Host your Tiranga at your home" ବୋଲିକିନା। ବେଲେ କାଣା ଇ ବର୍ଷ ଘରେ ଘରେ ପତାକା ଉତ୍ତୋଳନ କରମୁ କି କାଣା? ନାଇଁ ହୋ, ହେନ୍ତା ନାଇଁ ସେ। କେନ୍ତା ସେ ହୋ, ଟିକେ ବୁଝେଇ ଦିଅ ନିକେ। ହଁ, ଠିକ୍ ଅଛେ, ବୁଝେଇଦେବି ହେଲା। ବାକି ଆଗେ ମୁଇଁ ମୋର୍ କାମ୍ କବାଟ୍ ଟିକେ ସରେଇସି, ଆର୍ ତାପରେ ଆରାମ ସେ ବୁଝେଇଦେବି, ହେଁ? ହଉ, ଠିକ୍ ଅଛେ। हेलो एवरीवन, सभी बड़ों को मेरे सादर प्रणाम, छोटों को बहुत बहुत आदर के साथ आप सबको स्वागत करती हूँ अपने वीडियो में। उम्मीद करती हूँ आप सभी लोग अच्छे होंगे। ଆଜିର୍ ଭିଡ଼ିଓ ମୁଇଁ ମୋର୍ ନିଜର୍ ଭାଷା, ମୋର୍ କଳାହାଣ୍ଡିଆ ଭାଷାରେ ବନାବି। ବାକି ମକେ ମୋର୍ ଭିଡ଼ିଓର ହିନ୍ଦୀ ଇଣ୍ଟ୍ରୋ, ହିନ୍ଦୀ ଗ୍ରିଟ୍ ବହୁତ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ ହିନ୍ଦୀ ଗ୍ରିଟ୍ କରିକିନା ଆଜିର୍ ଭିଡ଼ିଓ ଆରମ୍ଭ କରୁଛେଁ। ତ ଗଲା କାଲି ରାତି ଆମେ ଖବର୍ ପାଇଲୁଁ ଯେ ଆମର୍ ଜେଜେ ଗୁଟେ ଖରାପ୍ ହେଇଗଲେ ବୋଲିକିନା ଗାଁରଟା। ଦୂରେ ଦୂରେ ରହେଲେ ବି ଆମେ ଗୁଟେ ଘର୍, ଗୁଟେ ପରିବାରର ଲୋକ୍, ହେଥିର୍ ଲାଗି ଛିତୁ ଖେଲୁଁ ବୋଲିକିନା ରାତି ନେଇ ରାନ୍ଧିନା। ଯାହା ଥିଲା ବେଲାକର୍ ଭାତ୍, ଶାଗ୍, ତୋରାଣୀ ସବୁ ଆନିକିନା ଗାଈକେ ମଡ଼େଇ ଦେଲି, ଗାଈମାନେ ବି ପର୍ଛାକିନା ଖାଇ ପକେଇଲେ। ତାପରେ ମୁଇଁ ଛାତ୍କେ ପଲେଇଲି କପଡ଼ା ଧୋଇବାର୍ ଲାଗି। ବେଶୀ କପଡ଼ା ଧୋଇବାର୍ ଥିବା ବୋଲେ ମୁଇଁ ଛାତ୍କେ ପଲେଇ ଆଏସି, ଛାତ୍ ନେ ଏକା ଧୋଇକିନା ଛାତ୍ ନେ ଏକା ଶୁଖେଇ ଦେସି। କାଏଁଯେ କି ତଲେ ବେଶୀ ଜାଗା ନେଇ ନା କପଡ଼ା ଶୁଖାବାର୍ ଲାଗି, ମତେ ବହୁତ ଅସୁବିଧା ହେସି। ହେଥିର୍ ଲାଗି ମୁଇଁ ବେଶୀ କପଡ଼ା ଧୋଇବାର୍ ଥିବା ବୋଲେ ଛାତ୍କେ ପଲେଇ ଆଏସି। ଆରୁ କପଡ଼ା ଲତା ଟିକେ ଧୋଇଲା ଦିନେ ରଟ୍ ଖରା ଟିକେ କଲେ ଭଲ୍ ଲାଗ୍ସି। ଆଜି ବି ଭଗବାନର ଦୟାରୁ ବହୁତ ବଢ଼ିଆ ଖରା କରୁଥିଲା। ଆର୍ ବେଲ୍ ଉଦଲା ବେଲୁ ଟାଣ୍ ଖରା ଟିକେ କଲା ତ କପଡ଼ା ଲତା ଶୁଖବା ଲାଗି ବି ଅସୁବିଧା ନେଇ ହେଇନା। ଆରୁ ଏନ୍ତା ମଲା ହଜଲା କଥା ଗୋଟେ କେନ୍ ଆଡ଼ୁ ଶୁନଲେ ବହୁତ ଖରାପ୍ ଲାଗ୍ସି। ଏନ୍ତା ଲାଗ୍ସି କି ସବୁ ଲୋକ୍ ଧୀରେ ଧୀରେ କିନା ସରି ଯାଉଛନ୍, କେନ୍ କେନ୍ ଆଡ଼େ ହଜି ଯାଉଛନ୍ ପରା ଲାଗ୍ସି। ହେଲେ କାଣା କରିପାରମୁ ଆମେ? ହରି ନାମ୍ ଏକା ସତ୍, ଆସିଛୁଁ ବଲେ ତ ଯିବାକେ ହିଁ ପଡ଼ବା। ଆରୁ କପଡ଼ା ଲତା ଶୁଖାଲା ପରେ ଇଟା ମୁଇଁ ଗମଲା ମାନକେ ଟିକେ ସାଇଡ୍ କରିଦଉଥିଲି, କାଏଁଯେ କି ଇ ଜାଗା ଟିକେ ସ୍ଲୋପ୍ ଅଛେ ଆରୁ ଛାତର ପାଣି, ବର୍ଷାର ପାଣି ସବୁ ଇନେ ଜମା ହେଇକିନା କପୁ ଧରି ଦେଇଥିଲା ପୁରା। ଆରୁ କପୁ ଟିକେ ଟିକେ ଆଇଁଷିଆ ବି ମାରୁଥିଲା ନା, ହେଥିର୍ ଲାଗି ମୁଇଁ ଭାବଲି, ରନ୍ଧା ବଢ଼ା ତ ନେଇ ନା, ତ ଇ କାମ୍ ଏକା କରି ପକାସିଁ ବୋଲିକିନା। ହେନ୍ତା ବି ଆମର୍ ମେନ୍ ପର୍ବ, ଆମର୍ ନୂଆଖାଇ ପର୍ବ ପାଖ୍କେ ଆସୁଛେ ନା, ଆର୍ ନୂଆଖାଇ ଆଗରୁ ଘର୍ ଦୁଆର୍ ପୁରା ସଫା ସୁତର୍ କରବାକେ ପଡ଼୍ସି। ତ ଆଜି ନୁ ଏକା ଷ୍ଟାର୍ଟ କରିଦେସି ନା ଭାବଲି, ଆର୍ ଗମଲା ମାନକେ ମୁଇଁ ସାଇଡ୍ କରିଦେଲି। ଇଟା ମାନେ ବାପା କିଣିଥିଲେ ସବୁ, ଆର୍ ଗୁଟେ ଜାଗାରେ ରଖିଦେଲି ସବୁ ଗମଲା ମାନକେ। ଆର୍ ଇଟା ମାନେ ମୁଇଁ ଏବେ ରେତି ରେତି କିନା ଟିକେ ଧୁଇବି ବୋଲୁଛେଁ, କାଏଁଯେ କି କପୁ ପୁରା ଜାମ୍ ହେଇଯାଇଛେ। ଆର୍ ଇଟାକେ ରେତବା ଲାଗି ମୁଇଁ ଥାପି ଗୁଟେ ଧରିଛେଁ। ତ ଇ ଥାପିନେ ମୁଇଁ ଖୁର୍ଲୁଛେଁ ଇଟାକେ। ଆରୁ ଖୁର୍ଲିଲେ ବୋଲେ ଆପଣ ଦେଖିପାରୁଛନ୍ କି ନାଇଁ, କ୍ୟାମେରାନେ ଦିଶୁଛେ କି ନାଇଁ, ପୁରା ମୋଟା ଲେୟାର୍ ନେ କପୁ ବାହାରୁଛେ ନା। ମୁଇଁ ବି ପୁରା ଆଜି ଉବରିଥିଲି ନା, ଇ ସବୁ ସଫା କରବି ବୋଲିକିନା। ଆରୁ ବର୍ଷା ମାସେ ତ କପୁ ଜମ୍ବା ଏକା, ଆର୍ କପୁ ଜମ୍ଲେ ତ ଆଇଁଷିଆ ମାରବା ଏକା। ବାକି ବର୍ଷା ମାସ୍ ପଲାଲେ ବୋଲେ ଇ ସବୁ ପ୍ରୋବ୍ଲେମ୍ ନେଇ ହୁଏ ନା। ହେଲେ ବି ଛୁଆମାନଙ୍କର ଟିକେ ଡର୍ ଥିସି, ବାବୁମାନେ ଆଏସନ୍ ଇନକେ, କେତେ କେତେବେଲେ ବୁଲି ଆଏସନ୍, ଟିକେ ଖେଲବା ଲାଗି ଆଏସନ୍, ତ ଇଆଡ଼େ ପଲେଇ ଆଏଲେ ବୋଲେ ଫିସଲି ଫୁସଲା ଯିବେ ବୋଲିକିନା, କାଏଁଯେ କି ବହୁତ ମାତ୍ରାରେ ଇନେ କପୁ ଧରିଥିଲା। ଆର୍ ମୁଇଁ ଇଟା ମାନକେ ସବୁ ରାପୁଛେଁ, ଥାପିନେ କରିକିନା ରେତି ଦଉଛେଁ ଆର୍ ରାପି ପକଉଛେଁ। ଇଟା ମାନକେ ଇ ସାଙ୍ଗେ ଧୁଇଦେଲେ ବୋଲେ ଇଟା ଯିବା ଆରୁ ପାଇପ୍ ନେ ଚୋକ୍ ହେଇଯିବା। ଆରୁ ତାପରେ ଜାମ୍ ହେଇଯିବା। ଆପଣ ଦେଖୁଥିବେ, ପୁରା ମଗ୍ ଫୁଲ୍ ହେଇଗଲା ନା। ଏନ୍ତା ଯେତେବେଲେ ମଗ୍ ଫୁଲ୍ ହେଇଯାଉଥିଲା, ମୁଇଁ ନେଇକିନା ବାଲ୍ଟିନେ ରୁକେଇ ଦଉଥିଲି ଆର୍ ଆସୁଥିଲି ଇଟାକେ ବାହାର୍ କରବା ଲାଗି। ଯେତ୍କି ହେଇପାରବା ହେତ୍କି ମୁଇଁ ଥାପିନେ ଏକା ରାପି ପକଉଥିଲି, ଯେନ୍ତା କି ଧୁଇଲା ବେଲେ ପାଇପ୍ ଭିତରେ ବାଲୁ ବୁଲା ନେଇ ପଶବା ବୋଲିକିନା। ଆର୍ ବର୍ଷା ମାସେ ପାନି ପାନି ହେଲେ କତକତରା ବେଶୀ ହେସି, ଆର୍ କତକତରା ଥରେ ହେଲା ବେଲେ ଜଲ୍ଦି ନେଇ ଛାଡ଼େ, ଚରି ଯାଏସି ଆଙ୍ଗ୍ଠି ମନକେ। ହେଥିର୍ ଲାଗି ଇଟା କାମ୍ ସରାଲା ପରେ ମୁଇଁ ସୋରଷୋ ତେଲ୍ ଟିକେ ପାଦେ ଲଗେଇ ହେବି ଭାବୁଥିଲି। ମୋର୍ ବଡ଼ ଶାଶୁର ଡେଥ୍ ହେଲା ବେଲେ ଆମେ ଜୋରକେ ଗାଧି ଯାଇଥିଲୁ। ହେ ଟାଇମ୍ ନେ ବି ମୋର୍ ଗୋଡ଼୍ ହାତ୍ ବେଶୀ ଖୁଜୁଥିଲା, କାଏଁଯେ କି ଆଜିକାଲି କିଏ ବି ଜୋର୍ ମାନକେ ନେଇ ଗାଧବା ନା, ସବୁ ଲୋକ୍ ଘରେ ଘରେ ଗାଧୁଛନ୍ ନା। ଆର୍ ଯେନ୍ ଜାଗା ସବୁବେଲେ ବ୍ୟବହାର୍ ନେଇ ହୁଏ, ହେ ଜାଗାନେ କାଦୋ ଜମ୍ବା ଏକା, ତ ହେଥିର୍ ଲାଗି ହେଟା ଖୁଜଉଥିଲା ଗୋଡ଼୍ ହାତ୍ ବେଶୀ। ଆରୁ ଏତ୍କି ଥାପିନେ ରେଥଲା ପରେ ବି କପୁ ଜମି ଯାଇଥିଲା, ତ ଲାଷ୍ଟକେ ମତେ ବ୍ରସ୍ ମାରବା ଲାଗି ପଡ଼ଲା। ଆର୍ ଇ ବ୍ରସ୍ ବି ଟିକେ ପୁରନାଟା, ତ ଇଟାକେ ମୁଇଁ ରେଥୁଥିଲି, ହେଲେ ବି ରେଥି ନେଇ ହଉଥେ। ଆରୁ ଟାଙ୍କିକେ ମାଜବି ବୋଲୁଥିଲି, ବାକି ବ୍ରସ୍ ସରି ଆସ୍ଲା ନା, ହେଥିଲାଗି ଟାଙ୍କି ମାଜି ନାଇଁ ହେଲା, ତ ମୁଇଁ ତଲ୍ ତଲ୍ ରେଥି ଦଉଥିଲି। ଆର୍ ବ୍ରସ୍ ନେ ରେଥଲା ପରେ ଭଲ୍ କିନା କପୁ ମାନେ ସବୁ ପଲେଇ ଗଲା। ତାପରେ ମୁଇଁ ପାଣି ଢାଲି ଢାଲିକିନା ଏଇଟା ଝାଡ଼ୁ କରି ପକେଇଲି, ତାପରେ ପୁରା ସଫା ହେଇଗଲା ପୁରା। ଖାଲି ଯାହା କପୁର ଦାଗ୍ ମାନେ ରହିଯାଇଥିଲା, ବାକି କପୁ ପୁରା ଧୋଇ ହେଇଗଲା। ଆରୁ ପୁରା ସଫା ହେଇଗଲା। ଆରୁ ଯେନ୍ ଆଇଁଷିଆ ବାସ୍ନା ଦଉଥିଲା, ହେଟା ବି ନାଇଁ ହେନା, ପୁରା ସଫା ହେଇଗଲା ଜାଗା। ଦେଖୁନ୍, ପୁରା କ୍ଲିନ୍। ଆରୁ ଇନେ ସବୁ ମୁଇଁ ମାଠିଆ ମାନକେ ଏବେ, ଗମଲା ମାନକେ ଏବେ ମୁଇଁ ଇନେ ରଚି ପକାବି। ଇ ଗମଲା ନେ ମା ତାଙ୍କର ମନ ପସନ୍ଦର ଶାଗ୍ ସବଜି ଟିକେ ଟିକେ ଜଗେଇସନ୍। ବାପା କିଣିଥିଲେ ଏଇଟା ବହୁତ ବର୍ଷ ହେଲାନା, 10 ବର୍ଷ ପାଖାପାଖି। ଆର୍ ବାପାକେ ବି ଗଛ୍ ପତର୍ ଲଗାବାର ବହୁତ ସଉକ୍ ଥିଲା। ତ ଗମଲା ମାନେ କିଣିଥିଲେ ଏଇଟା, ମା ଏବେ ଜଗେଇସନ୍ ଇନେ ଶାଗ୍ ଟା। ମା ଯେନ୍ତା କିନା ଏଇଟା ମନକେ ରଚିକିନା ରଖିଥିଲେ, ମୁଇଁ ବି ହେନ୍ତା କିନା ରଚିଦେଲି ପୁରା ସାଇଜ୍ ନେ। ଆର୍ ମୋର୍ କାମ୍ ସରେଇଲି ଫାଇନାଲି, ଆର୍ ମୁଇଁ ଗଲି ତଲକେ। ତ ଏବେ ଆମେ ଟିକେ ଡିସ୍କସନ୍ କର୍ମା ହର୍ ଘର୍ ତିରଙ୍ଗା ବିଷୟରେ। ତାର୍ ଆଗରୁ ଦେଖିଦିଅନ୍, ମୁଇଁ କେନ୍ତା କିନା ସୁନ୍ଦର କିନା ସବୁ ସଜେଇକିନା ରଖିଦେଲି। ଆର୍ ଜାଗା ବି ଏକଦମ୍ ସଫା ହେଇଗଲା, ବାସ୍ନା ବି ନେଇ ଦେବା ନା, ସୁନ୍ଦର ଲାଗୁଛେ। ତ ଏବେ ମୁଇଁ ବସଲି ଟିକେ ଫୁରସତ୍ ନେ, ଆରୁ ଏବେ ଆମେ କଥା ହେମା ଆଜାଦୀର ଅମୃତ ମହୋତ୍ସବ ବିଷୟରେ। ତ ଆପଣମାନଙ୍କର ଫୋନ୍ ମାନକେ ବି ମେସେଜ୍ ଗୋଟେ ଗୋଟେ ଆସିଥିବା ନା, ସେଣ୍ଟ୍ରାଲ ଗଭର୍ନମେଣ୍ଟ ହଉ କି ଷ୍ଟେଟ୍ ଗଭର୍ନମେଣ୍ଟ ତରଫରୁ ହଉ, "Hoist your Tiranga at your home" ବୋଲିକିନା। ଆରୁ ଆପଣମାନେ ଦେଖୁ ବି ଥିବେ ଲୋକମାନକେ ନିଜର ଘର ମାନକେ ଝଣ୍ଡା ଲଗାଇବାଟା। ତ ଏଇଟା ଗୋଟେ କ୍ୟାମ୍ପେନ୍ ଷ୍ଟାର୍ଟ ହେଲା ଆଜାଦୀର ଅମୃତ ମହୋତ୍ସବରୁ। ଆଜାଦୀର ଅମୃତ ମହୋତ୍ସବ ବୋଲେ ଯେତେବେଲେ ଆମର ଭାରତ ବର୍ଷକେ 75 ବର୍ଷ ପୁରଲା ଆଜାଦ ହେଇକିନା, ତ ପ୍ରଧାନମନ୍ତ୍ରୀ ଏଲାନ କଲେ ଯେ ସମସ୍ତେ ଏଇଟାକେ ଗୋଟେ ପର୍ବ ଏନ୍ତା ପାଳନ କର୍ମା, ଧୁମଧାମରେ ସେଲିବ୍ରେଟ୍ କର୍ମା, ଯେନ୍ତାକି ପୁରା ଦେଶବାସୀ ଇନେ ସାମିଲ ହେବେ ବୋଲିକିନା। ଆର୍ ହେତେବେଲେ କ୍ୟାମ୍ପେନ୍ ଷ୍ଟାର୍ଟ କରାଗଲା ହର୍ ଘର୍ ତିରଙ୍ଗା ବୋଲିକିନା, ଯେନ୍ତାକି ସମସ୍ତେ ନିଜର ଘରେ ଘରେ ତିରଙ୍ଗା ଲଗେଇକିନା ଏଇ କ୍ୟାମ୍ପେନ୍ରେ ପାର୍ଟିସିପେଟ୍ କରବେ, ଯେନ୍ଟାକି କୁହାଗଲା ଆଜାଦୀର ଅମୃତ ମହୋତ୍ସବ। ତ ଗୋଟେ ୱେବସାଇଟ୍ ବି ଅଛେ, www.harghartiranga.com। ତ ଇନେ ସମସ୍ତେ ନିଜର ଘରେ ତିରଙ୍ଗା ଲଗେଇସନ୍, ସେଲ୍ଫି ଉଠେଇସନ୍ ଆର୍ ପୋଷ୍ଟ କରସନ୍। ସରକାର ଏଟାକେ ପ୍ରୋତ୍ସାହନ ଦଉଛନ୍ ଯେ ନିଜର ନିଜର ତିରଙ୍ଗାକେ ସମ୍ମାନ ଦେଖେଇକିନା ଇନେ ସେଲ୍ଫି ଅପଲୋଡ୍ସ କର। ଗୋଟେ ଜନଜାଗରଣ ବୋଲେ ଚଲେ, ଆମର ତିରଙ୍ଗାର ସମ୍ମାନ, ଆମର ଗର୍ବ ଗୌରବ ଆମର ତିରଙ୍ଗା। ତ ତାର ସମ୍ମାନରେ ସମସ୍ତେ ସେଟାକେ ଘରେ ଲଗେଇକିନା ଫଟୋ ଗୋଟେ ଗୋଟେ ଉଠେଇକିନା, ସେଲ୍ଫି ଉଠେଇକିନା ବି ସେନେ ଅପଲୋଡ୍ କରିପାରବେ, www.harghartiranga.com। ତ 2022 ନେ 6 କରୋଡ଼ ଲୋକ୍ ପାର୍ଟିସିପେଟ୍ କରିଥିଲେ, ଆର୍ 2023 ନେ ତ 10 କରୋଡ଼, ଏବେ 2024ରେ ଆର୍ ବି ବଢ଼ିଯିବା ପାର୍ଟିସିପେସନ୍। ତ ଆପଣମାନେ ଚାହିଁଲେ ବି www.harghartiranga.comରେ ନିଜର ଘରେ ତିରଙ୍ଗା ଲଗେଇକିନା ସେଲ୍ଫି ଉଠେଇକିନା ପୋଷ୍ଟ କରିପାରବେ। कैसे फहराएं तिरंगा? छड़ी हो, रॉड हो या हो किसी पेड़ की डाली, घर पर उपलब्ध चीजों का इस्तेमाल करके अपने घर भी फहराएं तिरंगा। हर घर तिरंगा। ସେନେ ସବୁ ଡିଟେଲ୍ସରେ ବତା ହେଇଥିସି, କେନ୍ତି କିନା ସେନେ ଫଟୋ ଅପଲୋଡ୍ସ ହେବା, ଆରୁ କେନ୍ତି କିନା ତିରଙ୍ଗା ଝଣ୍ଡା ଲହେରେଇବ, ସବୁ କିଛି ଡିଟେଲ୍ସରେ ଦିଆ ହେଇଥିସି। ध्यान रखें, जब फहराएं तिरंगा, आकाश पर ऊंचा लहराएं, धरती न छूने पाए। राष्ट्रीय ध्वज है मान देश का, इसकी छवि धूमिल न होने पाए। भगवा ऊपर, फिर सफेद और सबसे नीचे हो हरा। सही क्रम में लहराएं तिरंगा। ତ ସିଧା କଥା କହେବାକେ ଗଲେ, ଯେତେ ବି ଜନସାଧାରଣ ଅଛନ୍ ଦେଶର ପ୍ରତି କୋଣେ ଅନୁକୋଣେ, ସମସ୍ତଙ୍କର ମନରେ ତିରଙ୍ଗା ପ୍ରତି ସମ୍ମାନ ଭାବ ଜାଗ୍ରତ କରବାର୍ ଲାଗି ଇ ହର୍ ଘର୍ ତିରଙ୍ଗା କ୍ୟାମ୍ପେନ୍ ଷ୍ଟାର୍ଟ କରାଗଲା। ହେଥିର୍ ଲାଗି ସମସ୍ତଙ୍କର ଫୋନ୍କେ ମେସେଜ୍ ଗୁଟେ ଗୁଟେ ଆସୁଛେ ଯେ ନିଜେ ନିଜେ ନିଜର ଘର୍ ମାନକେ ତିରଙ୍ଗା ଲଗାଅ ଝଣ୍ଡା। ତ ହୋଷ୍ଟ your Tiranga ବୋଲିକିନା ହେଟା ମେସେଜ୍ ଆସୁଛେ। ହେଥିର୍ ଲାଗି ସମସ୍ତେ ନିଜର ଘର୍ ମାନକେ ଝଣ୍ଡା ଲଗନ୍, ତିରଙ୍ଗା ଲଗନ୍। ଆମର୍ ଗର୍ବ ଗୌରବ, ଆମର୍ ତିରଙ୍ଗା, ଆମର୍ ପ୍ୟାରା ତିରଙ୍ଗା। ସରକାର ସବୁ ଅର୍ଗାନାଇଜେସନ୍ ମାନକେ, ଗଭର୍ନମେଣ୍ଟ ହଉ, ନନ୍ ଗଭର୍ନମେଣ୍ଟ ହଉ, ସ୍କୁଲ, କଲେଜ, ନିଜର ଘର୍, ନିଜର କର୍ମକ୍ଷେତ୍ର, ସବୁ ଜାଗାରେ ତିରଙ୍ଗା ଲଗେଇକିନା ଇ କ୍ୟାମ୍ପେନ୍ରେ ସାମିଲ ହେବା ଲାଗି ଏଲାନ କରିଛନ୍। ଆରୁ ଇ କ୍ୟାମ୍ପେନ୍ରେ ବହୁତ ଗୁଡ଼ା ପାର୍ଟ ଅଛେ, ଯେନ୍ତା କି ତିରଙ୍ଗା ଯାତ୍ରା ହେଇଗଲା, ତିରଙ୍ଗା ଟ୍ରିବ୍ୟୁଟ୍। ତିରଙ୍ଗା ଯାତ୍ରା ବୋଲେ ପ୍ରଭାତ ଫେରି କରବାଟା, ଝଣ୍ଡା ନେଇକିନା ଯେନ୍ ର୍ୟାଲି ହେସି ସେଟା, ଆରୁ ତିରଙ୍ଗା ଟ୍ରିବ୍ୟୁଟ୍ ବୋଲେ ଯେନ୍ ବୀର ଯବାନ, ଶହୀଦ ଯବାନ, ତାଙ୍କର ପରିବାର ବର୍ଗକେ ସମ୍ମାନ ଦେବାଟା, ଆରୁ କମ୍ୟୁନିଟି ମାନକେ ମିଟିଂସ୍ କରିକିନା, ଲୋକାଲ ମିଟିଂସ୍ ହଉ, କଲଚରାଲ ପ୍ରୋଗ୍ରାମ ହଉ, ସବୁ କରିକିନା ଧୁମଧାମରେ ସେଲିବ୍ରେଟ୍ କରବା ଲାଗି ସରକାର ଏଲାନ କରିଛନ୍। ଆରୁ ପ୍ରାୟ ଲୋକର୍ ମନେ ଟିକେ ଡାଉଟ୍ ଥିସି ଯେ ଆମେ ଯେନ୍ ମସିହାରୁ ଅଗଷ୍ଟ 15 ସେଲିବ୍ରେଟ୍ କରୁଛୁଁ, ସେ ମସିହାରୁ ଏକା ଜାନୁଆରୀ 26 ବି ସେଲିବ୍ରେଟ୍ କରୁଛୁଁ ବୋଲିକିନା। ତ ଇଟା ଭୁଲ ଧାରଣା। ଜାନୁଆରୀ 26 1950ରୁ ଆମେ ସେଲିବ୍ରେଟ୍ କରସୁଁ, ଆର୍ ଅଗଷ୍ଟ 15 1947ରୁ, କାଏଁ ଯେ କି 1947 ଅଗଷ୍ଟ 15 ତାରିଖ ଦିନ ଆମର୍ ଦେଶ ସ୍ୱାଧୀନ ହେଇଥିଲା। ତ ସେ ବେଲୁ ଷ୍ଟାର୍ଟ ହେଲା ଇଣ୍ଡିପେଣ୍ଡେନ୍ସ ଡେ ମନେଇବାଟା। ତାର୍ ପରେ 1950ରେ ଆମର୍ ସମ୍ବିଧାନ ଇଣ୍ଟ୍ରୋଡ୍ୟୁସ୍ ହେଲା ଜାନୁଆରୀ 26 ତାରିଖ ଦିନ। ତ ସେ ବେଲୁ ଆମେ ରିପବ୍ଲିକ୍ ଡେ ମନେଇସୁଁ। ତ 1947ରୁ ଆମେ ରିପବ୍ଲିକ୍ ଡେ ନାଇଁ ମନଉଥେ, 1950ରୁ ରିପବ୍ଲିକ୍ ଡେ ମନେଇବାଟା ଷ୍ଟାର୍ଟ ହେଲା। ତ 1947ରୁ 1950ର ଯେନ୍ 2 ବର୍ଷର ଗ୍ୟାପ୍ ଅଛେ, ସେଟାକେ ଆମେ ବୁଝି ପାରମା ବୋଲେ ରିପବ୍ଲିକ୍ ଡେ ଆରୁ ଇଣ୍ଡିପେଣ୍ଡେନ୍ସ ଡେ ଭିତରର୍ ଅନ୍ତର୍ ଜାନି ପାରମା। ଇଣ୍ଡିପେଣ୍ଡେନ୍ସ ଡେ ସେଲିବ୍ରେଟ୍ ହେସି ଆମେ ସ୍ୱାଧୀନତା ପାଇଥିଲୁ ବୋଲିକିନା, ଆରୁ ରିପବ୍ଲିକ୍ ଡେ ସେଲିବ୍ରେଟ୍ ହେସି ଆମେ ଆମର୍ ହକ୍ ଅଧିକାର ପାଇଥିଲୁ ବୋଲିକିନା। ତ 1947ରୁ ଇଣ୍ଡିପେଣ୍ଡେନ୍ସ ଡେ ସେଲିବ୍ରେଟ୍ ହେସି ଆର୍ 1950ରୁ ରିପବ୍ଲିକ୍ ଡେ ସେଲିବ୍ରେଟ୍ ହେସି ବୋଲିକିନା ଦୁଇଟା ଦୁଇ କ୍ଷେତ୍ରରେ ଏକା ପତାକା ଉତ୍ତୋଳନ ହେସି। ହେନେ ବି ଟିକେ ଡିଫରେନ୍ସ ଥିସି। ଅଗଷ୍ଟ 15 ଦିନ ପ୍ରଧାନମନ୍ତ୍ରୀ ପତାକା ଉତ୍ତୋଳନ କରସନ୍ ଆରୁ ରିପବ୍ଲିକ୍ ଡେ ଦିନ ରାଷ୍ଟ୍ରପତି। ଆଉ ପ୍ରଧାନମନ୍ତ୍ରୀ ଯେନ୍ ପତାକା ଉତ୍ତୋଳନ କରସନ୍, ହେଟା ଲାଲକିଲ୍ଲା ନେ ହେସି, ଆର୍ ରାଷ୍ଟ୍ରପତି ଯେନ୍ଟା ଉତ୍ତୋଳନ କରସନ୍, ସେଟା ରାଜପଥରେ ହେସି। ଇଟା ଅନ୍ତର୍ ଅଛେ ଦୁଇଟା ଭିତରେ। ଆରୁ ଇନେ ବି ଟିକେ ଆର୍ ଟିକେ ବି ପାର୍ଥକ୍ୟ ଅଛେ, ଯେନ୍ତା କି ଅଗଷ୍ଟ 15 ଦିନ ଯେନ୍ଟା ପତାକା ଉତ୍ତୋଳନ ହେସି, ସେଟା ଝଣ୍ଡାକେ ଟିକେ ତଲେ ବାନ୍ଧି ଦେଇଥିସନ୍, ଆଉ ସେଟାକେ ରସିନେ ଉପରକେ ଘିଚା ଯାଏସି, ଆର୍ ତାପରେ ଯାଇକରି ଆମର୍ ଝଣ୍ଡା ଫେରା ଯାଏସି। ଆର୍ ଜାନୁଆରୀ 26 ନେ ଯେନ୍ଟା ହେସି, ସେଟା ଆଗରୁ ଏକା ପତାକାକେ ଉପରେ ବନ୍ଧା ହେଇଥିସି ନା, ଡାଇରେକ୍ଟ ସେଟା ଉତ୍ତୋଳନ କରାଯାଏସି। ତ ଏନ୍ତା ଟିକେ ଟିକେ ଡିଫରେନ୍ସ ଅଛେ ଅଗଷ୍ଟ 15 ଆଉ ଜାନୁଆରୀ 26 ଭିତରେ। ଆରୁ ଆଶା କରୁଛେଁ ଆପଣ ସମସ୍ତେ ନିଜର ଘରେ ତିରଙ୍ଗା ଲଗେଇକିନା ଦେଶର ସମ୍ମାନରେ, ଆମର ତିରଙ୍ଗାର ସମ୍ମାନରେ ସେଲଫି ଫେଲଫି ଉଠେଇକିନା ବି ଫଟୋ ପୋଷ୍ଟ କରବେ www.harghartiranga.comରେ। ଆରୁ ମୁଇଁ ବି ଯାଉଛେଁ ପତାକା ଲଗେଇ। ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ।